Hey guys, welcome back to my new vlog. ସଭେ ଭଲ୍ ଭଲ୍ ଅଛ ତ? ତ ଫାଇନାଲି ଗାଇସ୍, ଆଜକା ବହୁତ ବଢ଼ିଆ ଭ୍ଲଗ୍ସଟେ ସେୟାର କରବାର୍ କେ ଯାଉଛେଁ। ତ ଭିଡ଼ିଓ ଲାଷ୍ଟ ତକ୍ ଜରୁର ଦେଖିବେ। ଯଦି ଚ୍ୟାନେଲରେ ନୂଆ ଆସିଛନ୍ ବେଲେ ବରଗଡ଼ ବ୍ଲଗର କ୍ରିଷ୍ଣାକେ like, comment, share and subscribe କରିନଉନ୍। ତ ଚାଲୁନ୍ ଦେଖମା ଆମେ କେନ୍କେ ଆସିଛୁଁ ଯେ। ତ ଫାଇନାଲି ଗାଇସ୍, ଇଟା ଆମେ ପହଞ୍ଚି ଆସିଛୁଁ ଆମର୍ ବରଗଡ଼କେ। ବରଗଡ଼ର କାଲୀ ମନ୍ଦିର ରୋଡ଼ ଯେନ୍ ଅଛେ, ସେନ ଶୁଭମ ଗାର୍ମେଣ୍ଟ ଅଛେ, ହୋଲସେଲର ଦୁକାନ, ସେନ୍କେ ପହଞ୍ଚି ଆସିଛୁଁ ସପିଂ କରବାର୍ ଲାଗି, ଯେନ୍ଟା କି ଆମର୍ ସିଷ୍ଟରର ସପିଂ ଏ, ବିହାର ସପିଂ କରବାର୍ ଅଛେ। ତ ବହୁତ ବଢ଼ିଆ ଶାଢ଼ୀମାନେ ମିଲୁଛେ ହୋଲସେଲର ରେଟ୍ରେ। ତ ଦେଖିପାରୁଥିବେ ଭିଡ଼ିଓରେ, ଯଦି ତମମାନଙ୍କୁ ବି ଦରକାର ଅଛେ ବୋଲେ ହୋଲସେଲରକେ ପଲେଇ ଆସୁନ୍ ଶୁଭମ ଗାର୍ମେଣ୍ଟ ନିକେ। ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀମାନେ, ଡ୍ରେସ୍ମାନେ, ଲେହେଙ୍ଗା ମାନେ ସବୁ କିଛି ଆଭେଲେବଲ୍ ଅଛେ A to Z ତକ୍। ତ ଚାଲୁନ୍ ଦେଖିନେମା ସବୁ। କେତେ ଭିତରେ ଆଉଛେ? 500। 150 रुपया में देगा का? 150 रुपया में नहीं देगा। ये 150 रुपया का ना है, ये है 1200 रुपये का चुली। किसको उल्लू बना? ସବୁ ତ ରୋକ ନି ହେ, ମହଙ୍ଗା ଜିନିଷ ବୋଇଲେ। ନା ଲାଗବା। ଆଗୋ ଭାଞ୍ଜି। ଦେଖିଆ, ଦେଖିଆ। ଦେଖିଆ। ହେନ୍ତା ଶାଢ଼ୀ ନେଇ ବୋଲେ ଯେତେ ତ ସବ୍ ଯୁଡ଼େ ଅଛନ୍। କାଣା ହଉଛେ କେଁ? କେତେ ଟଙ୍କା? ମାତ୍ର 400 ଟଙ୍କା। ମାତ୍ର 400। କେତେ? 400 ରୁପିଆ। ଗୁଟେ ଶାଢ଼ୀ ଏନ୍ତାଟା, ଇ ଶାଢ଼ୀ ମତେ ଭଲ୍ ନାଇଁ ଲାଗ୍ବାର୍। ମହାରାଜା। ଇଟା ଭଲ୍ ନାଇଁ ଲାଗ୍ବାର୍ ମତେ, ଟିକେ ଭଲ୍ ଭଲ୍ ଲାଗୁଛେ। କେନ୍ଟା? ଇ ଶାଢ଼ୀ। କେନ୍ ଶାଢ଼ୀ? ସୁତିଆ ନାଇଁ କି ଇଟା? ହଁ, ସବୁ ସୁତିଆ ମୋର୍ ଦିଆ ହେଇଛେ। ଭଲ୍ ଦିଶୁଛେ ତ। Pink colour. Pink colour ନେବ, ପିଙ୍କ କଲର୍। ପୁରା ଅଛ ହେଟା ନିଅ ବୋ। କେନ୍ଟା? ପୁରା। ଦୁଇଟା ଗୁଟେ କଲର୍ ନେଇଛି। ଅଲଗା ଅଲଗା, ଏ? ଟିକେ ଏଇଟା ଡାର୍କ ଅଛେ। ହଁ, ଏଇ ଦୁହି ଭିତରୁ କେନ୍ଟା ଗୁଟେ ନେବି ମା, ଭଲ୍ ଦିଶୁଛେ। ହେଟା ବି ଦୁଇ ଖଣ୍ଡ ସବୁ। ଯେହେତୁ। ହଁ, ଭଲ, ବଢ଼ିଆ। ହୁଁ, ହେଲା। ଆଉ କାଣା କହ? ହଁ। ଲେହେଙ୍ଗା। ଲେହେଙ୍ଗା ନାଇଁ ନା, ସରି। ମୁଇଁ ଯାଇଥିଲି, ହେନ୍ତା ହିଁ କହେବ ବୋଲିକରି। ଦେଖିକରି ପଲେଇ ଆଇଲା, ଭଲ ଅଛି। ଯେନ୍ଟା ଥିଲେ ବି କିନି ନାଇଁ ନ ବୋଲନା।